ବାବୁରେ, ଆରେ ଯମୁନା କୂଲେ ମୁଇଁ କଦମର ମୂଲରେ ଦେଖିଦେନି ଆଜି ଜନେକେ। ଆରେ ଯମୁନା କୂଲେ ହେ କଦମର ମୂଲରେ ଦେଖିଦେନି ଆଜି ଜନେକେ। ଆରେ ହଏ ଗୋ ଦୂତୀ ଚାନ୍ଦିନୀ ରାତି ସୁରୁ ସେବତୀ, ଆସ ଆନି ଦେବ ହେତାକେ। ହେତାକେ ବୋଇଲେ ନି ଜାନବାର। କାହାକେ? ହଏ, ମୁଇଁ ତାହାକେ କହିଲି କାଁ? ଆରେ ହଏ ଗୋ ଦୂତୀ ସୁରୁ ସେବତୀ, ମୋର ଚାନ୍ଦିନୀ ରାତିରେ ଆସ ଆନି ଦେବ ରାଧାକେ। ଆଚ୍ଛା। ବାବୁରେ, ଆରେ ଯମୁନା କୂଲେ ସେ କଦମର ମୂଲରେ ଦେଖିଦେନି ଆଜି ଜନେକେ। ଆରେ ହଏ ଗୋ ଦୂତୀ ଚାନ୍ଦିନୀ ରାତି ସୁରୁ ସେବତୀ ମୁନାବତୀ, ଆସ ଆନି ଦେବ ରାଧାକେ। ଆରେ ହଏ ଗୋ ଦୂତୀ ଚାନ୍ଦିନୀ ରାତି ସୁରୁ ସେବତୀ, ଆସ ଆନି ଦେବ ରାଧାକେ। ବାବୁରେ, କାଣା ହେଇଛେ? ଆରେ ଦୂରୁ ଦେଖିଦେନି ଯମୁନା କୂଲକେ ଯେ, ଆରେ ଚନ୍ଦ୍ର ଉଦିଛେ ବୋଲି। ଆଚ୍ଛା। ଆରେ ଦୌଡ଼ି ଦୌଡ଼ି ପାସ୍କେ ଗଲା କେଡ଼େ ଜନ ନୁହେଁ ରାଧା ଗୁରି। ହଁ, ହଁ। ମୁଇଁ ସେ କଦମ୍ବ ମୂଲରୁ ଯମୁନା କୂଲକେ ନିହା କରିଦେନି ଯେ, କାହିଁ ଜନ୍ଟେ ଉଦିଛେ ରେ ବୁଲଛେ। ଦେଖଲା ବେଲକେ ଦୌଡ଼ି ଦୌଡ଼ି ଯେନ୍ତା ଗନି, ସେଟା ଜନ୍ ନୁହେଁ, ସେ ମୋର୍ ମାଇ ଘରେ ଜନ୍ ମେତା ଦିଶତନ୍। କେନ୍ତା? ବାବୁରେ, ଆରେ ଦୂରୁ ଦେଖିଦେନି ଯମୁନା କୂଲକେ ଯେ ଜନ୍ଟେ ଉଦିଛେ ବୋଲି। ଆରେ ଦୌଡ଼ି ଦୌଡ଼ି ପାସ୍କେ ଗଲା କେଡ଼େ ଜନ ନୁହେଁ ରାଧା ଗୁରି। ଆରେ ଦୌଡ଼ି ଦୌଡ଼ି ପାସ୍କେ ଗଲା କେଡ଼େ ଜନ ନୁହେଁ ରାଧା ଗୁରି। ତାର ମୁହଁ ମୋର୍ ମୁହଁ ଏକାଥରେ ହେଲା। ତାର ମୁହଁ ମୋର୍ ମୁହଁ ଏକାଥରେ ହେଲା। ଆଗୋ ଆଁଖଟେ ମାରିଦେଲା ମତେ। ଆରେ ହଏ ଗୋ ଦୂତୀ ଚାନ୍ଦିନୀ ରାତି ସୁରୁ ସେବତୀ ରେ, ଆସ ଆନି ଦେବ ରାଧାକେ। ଆରେ ହଏ ଗୋ ଦୂତୀ ଚାନ୍ଦିନୀ ରାତି ସୁରୁ ସେବତୀ ରେ, ଆସ ଆନି ଦେବ ରାଧାକେ। ବାବୁରେ, ଆର୍ ଗୁଟେ କଥା, ଆରେ ବବ୍ କଟିଂ ବାଲ ତାର ଚିକନା ଗାଲରେ, ତାର ଚର୍ବି ଦିଶୁଥାଏ ଲାଲ। ଆର୍ କାଁ ପାନ ଖାଇଥିଲା ଯେ ଦେଖି ନି ପାରେନି ରେ, ଚର୍ବି ଦିଶୁଥାଏ ଲାଲ। କାଁ ପାନ ଖାଇଥିଲା ବୋଲଛ? ହଁ। ହେଟା ମାକଡ଼ ପେନ୍ ହେଟା। କାଁ ପେନ୍? ନାଇଁ ପିଲା। ହଁ। ହେଟା ହେନ୍ତା ହେଲେ ସେଟା ଲଗେଇଥିବା। ସେଟା ବେଲେ? ହେଟା ଚେନ୍ ପାଲିଶ ଲଗେଇଥିବା। ଚେନ୍ ପାଲିଶ ନି ହୋ, ପାନ ଖାଇଥିଲେ ତାକର ଚେନ୍ ଲାଲ ହେଇଥିଲା। ନାଇଁ, ନାଇଁ, ଚେନ୍ ପାଲିଶ ଲଗଉଛନ୍। ଚେନ୍ ପାଲିଶ? ଚେନ୍ ପାଲିଶ ବୋଲି ଗୁଟେ ଆସଲା ନ? କେନ୍ତାଟା? ଓ, ନଖ ପାଲିଶ ଲଗଉଛନ୍। ଗୁଡ଼ ପାଲିଶ ନୁହେଁ, ସେଟା ଅଲତା ବୋଲସନ୍। ହଁ। ଓହୋ, ମୁଇଁ ଏଛେନ୍ ବୁଝିନି। ନଖଟାକେ ନଖ ପାଲିଶ ଆର୍ ଚଣଟାକେ ଚେନ୍ ପାଲିଶ ବୋଲୁଛନ୍। ଚଣଟାକେ ଲିପଷ୍ଟିକ ବୋଲସନ୍ ହୋ। ଆର୍ ପାରେ କେତେ ପାର କୁଣା ମାରେ ଜନମ ହେଲେ ତୁଇ ସୋର୍ ପାଇବୁ। ନି ପଢ଼େ। ହେ ବାବୁରେ, ବାତି ପରେ ଚାକରି କରୁଥିଲୁ ଇଥର। ହଏ। ହେନ୍ତା କେଁ? ବାବୁରେ, ଆରେ ବବ୍ କଟିଂ ବାଲ ତୋର ଚିକନା ଗାଲରେ ଚର୍ବି ଦିଶୁଥାଏ ଲାଲ। ଆରେ ଦେଖିଦେଲା ବେଲୁ ହଏ ଗୋ ଦୂତିକା ଲାଗି ଯାଉଛେ ପାଗଲ। ଆରେ ଦେଖିଦେଲା ବେଲୁ ଏ ଗୋ ଦୂତୀ କା ଲାଗି ଯାଉଛେ ପାଗଲ। ଆରେ ବୋଲୁଛେ ବିପିନ ହାତ ବୋଲେ ଗୋ, ବୋଲୁଛେ ବିପିନ ହାତ ବୋଲେ ଗୋ। ଆରେ ଆନି ଦେବ ଘା ହେତାକେ ଗୋ ହେତାକେ। ଆରେ ହଏ ଗୋ ଦୂତୀ ଚାନ୍ଦିନୀ ରତି ସୁରସେବତୀ ମୁନାବତୀ ରେ ଆସ ଆନି ଦେବ ରାଧାକେ। ଆରେ ହଏ ଗୋ ଦୂତୀ ଚାନ୍ଦିନୀ ରାତି ସୁରସେବତୀ ରେ ଆସ ଆନି ଦେବ ହେତାକେ। ବାବୁରେ, ସଖା, ବୁଝଲ ତ? ଯେ ଦୂତୀ ଘରେ ଏନ୍ତା ଡାକଲେ ସକାଳ ଭାବେ ନାଇଁ ଆସ। ଆର୍ ମୋର୍ ଗୁଟେ କଥା ଲାଗି ଆସବେ। ଆର୍ ଆସରେ ଗୋପାଳ ଦୂତିକା ନାବି, ଆର୍ ସ୍ୱର୍ଗରେ ନାନ ନଥିଲେ ଯେପରି। ଆସରେ ଗୋପାଳ ଦୂତିକା ନାବି, ସ୍ୱର୍ଗରେ ନାନ ନଥିଲେ ଯେପରି। ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା, ଆଗୋ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଆର୍ ଗୋପର ବାରତା ଜାଣିଛ ସିନା ଶତ୍ରୁ ହେଲା କାମ। ବାବୁରେ, ଆରେ ମୋହନରେ ଆସ ଦୂତି ଚତୁରୀ, ଦୂତି ଚତୁରୀ, ଦୂତି ଚତୁରୀ। ମତେ ଅନଙ୍ଗ ହେଲା ଭଗାରୀ ଦୂତି ଚତୁରୀ। ସଖା, ଯଦି ବି ଦୂତି ଘରେ ଆସବେ, କିଏ ଗୁଟେ ଡାକୁଥିଲା ବୋଲେ ତୁମେ କାଁ ବୋଲବ ଜାନଛ? ତୁମର ରସିଆ ଡାକୁଥିଲେ ବୋଲବ। ରସିଆ ବୋଲେ ମତେ ନ ବୁଝସନ୍। ହେନ୍ତା ରସିଆ ନୁହେଁ ସେ, କେନ୍ତା ରସିଆ ମୁଇଁ ଜାନଛ? ଆର୍ ରସର କାଲିରେ ରସକେ ରସିଆ ଚିହ୍ନେ, ଆର୍ ଉସକେ ଗୁନିଆ, ଉସକେ ଗୁନିଆ। ରସକେ ରସିଆ ଚିହ୍ନେ, ଉସକେ ଗୁନିଆ। ଆର୍ ସୁନାକେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ଆର୍ ସୁନାକେ ସୁନାରୀ ଚିହ୍ନେ, ଜିରାର ଭିତରେ ଧନିଆ। ଆର୍ ରସାଲିରେ ମନ ଚିହ୍ନସି ରସିଆ। ରସାଲିରେ ମନ ଚିହ୍ନସି ରସିଆ। ଏ ସତ ପଡ଼ିଗଲେ ଚିହ୍ନା କାହେ ରସର କେଲିରେ। ଆର୍ ଡେନା ଧରି କରି ନେତି ଗେଲ ଖାଏ। ଆର୍ ଡେନା ଧରି କରି ନେତି ଗେଲ ଖାଏ। ଏମି ପାଇଲେ ମଉକା କାହେ ରସର କେଲିରେ।